ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଦେଖୁନ୍, ଇଟା ହଉଛେ ସକାଲର୍ ଦୃଶ୍ୟ ଏ। ମୁଇଁ ଇଟା ବାରିଆଡ଼େ ବୁଲୁଥିଲା ବେଲେ ଫୋନ୍ ଇଏ କରିଥିଲି। ଆଜି ମୁଇଁ ଗଲି ବରପାଲି। ଯେଭେ ବି ରାସ୍ତାରେ ମୁଇଁ ଆଏସି, ନିଶ୍ଚୟ ଗୁଟେ ଟ୍ରେନ୍ଟେ ଆସୁଥିସି। ଆଉ ଇଟା ଲେବୁଲ୍ କ୍ରସିଂ ଏ, ହୁଡାର। ସିଓର ଟ୍ରେନ୍ ଆଏବା। ଆରୁ ମୁଇଁ ଯାଉଛେଁ ବରପାଲି। ବରପାଲି ଯେହେତୁ ଯାଉଛେଁ, ବାଟେ ଜାଣା ଦେଖ୍ମି ଆପଣମାନଙ୍କୁ ଦେଖାମି। ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍। ଆଉ ଇଟା ମୁଇଁ ଅଟକିଛେଁ, ଏପଟେ ଟ୍ରେନ୍ ଆସ୍ବା ଦେଖୁନ୍। ଆଉ ଟ୍ରେନ୍ଟା ଟିକେ ଦେଖାମି ବୋଲିକିନା ଏଟା ଇଏ କରିଛେଁ। ଆଉ ଏବେ ଆସିଗଲା ଟ୍ରେନ୍। ପୁରା ଦୁଇ ଜାଗାରେ ଲେବୁଲ୍ କ୍ରସିଂ ଟ୍ରେନ୍ ଆସିଲେ ଜଣା ବି ନାଇଁ ପଡ଼େ। ଏନ୍ତା କି ପାଏନ୍ ପୁନା ଏଇଟା ଅଛେ। ଗୋଟେ ସୁନ୍ଦର କରାହେଇଛେ ଜିନିଷଟା। ଦେଖୁନ୍। ସେଫାଲେ ବନ୍ଧ ପୁରା ହେଇଛେ। କେନ୍ଟା? ସେଟା ନାଇଁ ଦେଖ ସେଫାଲେ। କେନ୍ଟା ବନ୍ଧ? ହଁ, ହେନୁ ପାଏନ୍ ବୋଧେ ଆସ୍ବା ଯିବା। କି ଗୋଟେ ପାର୍କଟେ ବନଉଛେ କି ସରକାରଟା ଯେ କହି ନାଇଁ ହୁଏ। ଦେଖୁନ୍, ହେଟା ବସବାର୍ ଲାଗି ବି ଆଇଲେ ବଢ଼ିଆ ଜାଗା ଅଛେ। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ନି? ଆମେ ବରପାଲି ଯାଇଥିଲୁ, ଆଉ ବରପାଲିରୁ ଫିର୍ଲା ବାଟେ ଇଟା ପ୍ରାୟ ବୁଡ୍ଡା ପାର୍କ ପାଖ୍ ଇ ଜିନିଷଟା ଅଛେ, ଦେଖିପାରୁଥିବେ ସବୁଆଡ଼େ। ଦେଖୁନ୍, ଏଇଟା ମୋର୍ ଭାଇ ବୋହୂ ଆଏ। ଏଟା ବଗ ବି କରାହେଇଛେ ଉପରକେ। ଦେଖବେ, ଜୀବଜନ୍ତୁ ତ ବଞ୍ଚବାର୍ ନାଇଁ, ଦେଖବେ ଆଗକେ। ହେଟା ଦେଖରେ ଦୁଲି ଝୁଲବୁ ବେଲେ ବି ଅଛେ। ଇଟା କାଣା ସରକାର ତରଫଟା କାଏଁ ଗୋ? ନା, ପଞ୍ଚାୟତ ତରଫରୁ, ସରପଞ୍ଚ କରିଛି। ସରପଞ୍ଚ କରିଛି? ଏଇଟା ସରପଞ୍ଚର କରାବାର୍ ବି ଅଛେ ଗୁଟେ ହେନ୍ତା? ନା, ଯେ ଯେନ୍ତା କରି ପାରବାର୍ କଥା, ଯେନ୍ ଓହୋ, କେନର୍ ସରପଞ୍ଚ ଏଇଟା? ଏଇଟା ଆମର ବାଦି, ହେଟା ବୁଢ଼ୀପଦା। ବୁଢ଼ୀପଦର। ଆଚ୍ଛା। ବୁଢ଼ୀପଦରେ ଗୁଟେ ଡାକ ମାଷ୍ଟରଟେ ଅଛେ କେଁ? ହଁ, ହଁ। ଏଁ? ହଁ, ବାହ୍ମୁନ ଲୋକ୍? ହଁ, ହଁ। ବିହା ହେଲାନ? ଟୁକେଲ୍ ତାର୍ ବହେନ୍ ତ ଅଛେ, ସେ ଯେନ୍ କହିଛନ୍, ତାର୍ ବହେନ୍ ବି ବସସି, ଦୁହି ବହେନ୍ ବସସି। ହେନ୍ତା କେଁ? ତୁମେ କେନ୍ ଗାଁର୍ ଗୋ? ଆମେ ଏଇଠି ନେଗିପାଲି। ଆଚ୍ଛା। ହଁ, ହଁ। ତୁମେ କେନ୍? ଆମେ ମେଣ୍ଡା ପାଖରେ। ହଁ। ବରପାଲି ଯାଇଥିଲୁ ତ। ହଁ। ବେଲେ ଏଇଟା ସୁନ୍ଦର ଜାଗାଟେ। ହଁ। ଦେଖୁନ୍, ସରପଞ୍ଚ ମାନେ କେନ୍ତା ବଢ଼ିଆ କରିଛନ୍, ଆପଣମାନେ ଦେଖେଇ ଦଉଛେ। ହଁ। ଭଲ୍ ସରପଞ୍ଚଟେ ହେଇଥିବେ, ବଢ଼ିଆ ଜିନିଷଟେ କରିଛନ୍, ଯାହା ବି ହଉ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, କେଡ଼େ ସୁନ୍ଦର ବଢ଼ିଆ ଗେଟ୍‌ଟେ ଅଛେ। ଏଟା ଦେଖୁନ୍, ବଗ ବସିଛନ୍। ତାପରେ ଦେଖୁନ୍, ଏଟା ଛୁଆମାନେ ଖେଲବାର୍ ଲାଗି ବଢ଼ିଆ ଜାଗା ଅଛେ। ଦେଖୁନ୍, ଏଟା ଦୁଲି ବି ଆରାମସେ ଦୁଲି ପାରବେ, ଦୁଲି ବି ଅଛେ। ଆଉ ଦେଖବାର୍ ଲାଗି ଖୁବ୍ ବଢ଼ିଆ ଲାଗୁଛେ। ଇଏ ବା ଜୋର୍ ହଉଛେ ଗୋ, ଜୋର୍ ହଉଛେ। ଇଟା କାଣା କି ମୁଇଁ ଯେନ୍ ଜାଗାକେ ଯାଇଥିଲି ସେନେ ଭିଡ଼ିଓ କରବାର୍ ମନା, ହେଥିର୍ଲାଗି ଭିଡ଼ିଓ ନାଇଁ କରି। ଏଟା ରାସ୍ତାର ଭିଡ଼ିଓ ଟିକେ ମୁଇଁ ଦେଇ ଦେଇଛେଁ। ଦେଖୁନ୍, ବାଟେ ବହୁତ ସୁନ୍ଦର ଜଙ୍ଗଲ ଫଙ୍ଗଲ ଗଛ୍ ପତର୍ ସବୁ ଡେଗିକରି ଆସ୍ଲି। ରାସ୍ତା ଖୁବ୍ ସୁନ୍ଦର ଥିଲା, ଦେଖବାର୍ ଲାଗି ଭଲ୍ ଲାଗୁଥିଲା। ଖରା ବି ପ୍ରବଳ ପରିମାଣରେ, ପ୍ରଚୁର ପରିମାଣରେ ଖରା ହଉଥିଲା। ଆଉ ହେଥିର୍ଲାଗି ବହୁତ ସ୍ପିଡ଼ରେ ଗାଡ଼ି ଚଲେଇ ଚଲେଇ ଭାଗି ଆସ୍ଲି। ଆଉ ଦେଖୁନ୍, ରାସ୍ତା ଇଟା ହଉଛେ NH ରାସ୍ତା ଏ, ଗାଡ଼ି ଚଲାବାର୍ ଲାଗି ଭଲ୍ ଲାଗ୍ସି। ଆଉ ମୁଇଁ ନେକ୍ସଟ ଭିଡ଼ିଓ ଦେଇ ପାରମି କି ନାଇଁ, କିଛି ଠିକନା ନାଇଁ। ମୁଇଁ ଯେହେତୁ ହଷ୍ଟେଲରେ ରହେବାକେ ଯାଉଛେଁ, ଆଉ ହଷ୍ଟେଲ ଅଣ୍ଡରରେ ଭିଡ଼ିଓ ବନାବାର ମନା ଆଏ, ସେଥିର୍ ଲାଗି ବନାବି କି ନାଇଁ। ଆଜି ବୋଧେ ଇଟା ମୋର୍ ଲାଷ୍ଟ ଭିଡ଼ିଓ ବି ହେଇପାରେ। ଆଉ ଦେଖୁନ୍, ପାହାଡ଼ ପର୍ବତ ଘେରା ରାସ୍ତା ମତେ ବହୁତ ଭଲ୍ ଲାଗ୍ସି। ଆଉ ଏଥିର୍ଲାଗି ଭିଡ଼ିଓ ଏକା ମୁଇଁ ଦେସି, ଦେଖେଇ ପକଉନ୍ କେନ୍ତା ଲାଗୁଛି। କମେଣ୍ଟ ମାଧ୍ୟମରେ କହେବେ, ଭଲ୍ ଲାଗଲେ, ଖରାପ ଲାଗଲେ ବି କହେବେ, ଭଲ୍ ଲାଗଲେ ବି କହେବେ। ଆଉ ଭିଡ଼ିଓଟାକେ ମୋର୍ ଫୁଲ୍ ୱାଚ୍ କରବେ ବୋଲି ମୋର୍ ଆଶା। ମୁଇଁ ଯେତେବେଲେ 6 କ୍ଲାସ୍ ପଢ଼ୁଥିଲି, ଇ ଜଙ୍ଗଲକେ ଭୁଜି କରି ଆସିଥିଲି। ଆର୍ ସେତେବେଲେ ମୁଇଁ 6 ପହଲା ହେଲେକି 5 ଟଙ୍କା ଲେଖାନ୍ ବଣଭୁଜିର୍ ଲାଗି ଆମେ ଦେଇଥିଲୁ। ଆର୍ ସେ 5 ଟଙ୍କାରେ ଆମକୁ ଭାତ୍, ଦାଏଲ୍, ତରକାରୀ ତ ନାଇଁ, ଭାତ୍, ଦାଏଲ୍, ଖଟା, ମାଂସ ପୁରା ଫୁଲ୍ ପେଟେ ପେଟେ ଖାଇକରି ଯାଇଥିଲୁ। ଆର୍ ସାର୍ ମାନେ କହୁଥିଲେ ପାହାଡ଼ ଚଢ଼ମା ବୋଲିକିନା, ସେଥିର୍ଲାଗି ଗୁଟେ ଗୁଟେ ଡାଲ୍ କାଟ୍ଲୁ, ମାନେ ଗୁଟେ ଗୁଟେ ଛୁଟିଆ ଛୁଟିଆ ସମ୍ପୁରା ସମ୍ପୁରା ଗଛ୍, ସେଟା କାଟିକରି ହାତେ ଧରିକରି ଆମେ ବଡ଼୍ ବଡ଼୍ ପଥର୍ ଉପରକେ ଚଢ଼ି ଚଢ଼ି ଉପରକେ ପୁରା ଯାଇଥିଲୁ। ଆଉ ସେ ବେଲକେ ତ ନାଇଁ କହୁନି, ତ ଜଙ୍ଗଲ ଧ୍ୱଂସ ହେଇଗଲାନ। ସେ ବେଲକେ ନିଘନ ଜଙ୍ଗଲ ଥିଲା। ଆଉ ଏ ରାସ୍ତା ଦେଇକରି ଆମେ ଯାଇଥିଲୁ। ଟିକେ ଭିତରକେ ଅଛେ କହୁନ୍, ମୁଇଁ ଏଟା ରୋଡ଼ରୁ ଦେଇଛେଁ ଭିଡ଼ିଓଟା, ସେଟା ଟିକେ ଭିତରକେ ଅଛେ। ଦେଖୁନ୍, ଏ ଯେନ୍ ସାମନେ ଦିଶୁଛେ, ହେଟା ହଉଛେ ସେ ପାହାଡ଼। ହେନ୍ତି କରି ଯାଇଥିଲୁ। ଇ ରୋଡ଼ ସାଇଡ଼ରେ ଆପଣମାନଙ୍କୁ କେନ୍ଦୁ ଗଛ ଅଛି, ଚାର ଗଛ ଅଛି, ଶାଳ ଗଛ ଅଛି, ଶାଗୁଆନ ଗଛ ଅଛି, ଆଉ ଆର୍ ସରକାରର ସାଇଡ଼ରେ ନର୍ସରୀ ଅଛେ ଶାଗୁଆନର, ଆପଣମାନେ ଦେଖବାକେ ପାଉଥିବେ। ଦେଖବାର୍ ଲାଗି ବହୁତ ହିଁ ଭଲ୍ ଲାଗ୍ସି। ଆର୍ ଗାଡ଼ି ଚଲାବାର୍ ଲାଗି ତ ଏକ୍ସିଲେଣ୍ଟ। ବେଶୀ କରି ବର୍ଷା ରୋଜ ରୋଜ ହଉଥିବା ଗାଡ଼ି ଚଲେଇକରି ଗଲେ ମତେ ବହୁତ ଭଲ୍ ଲାଗ୍ସି। ଆଉ କାଣା କହେମି, ଦେଖୁନ୍, ଏ ରୋଡ଼ ଯେନ୍ ହେଇଛେ, ଏ ସାଇଡ଼ରେ ଗୁଟେ କ୍ରସରଟେ ଅଛେ। ସଡ଼ନ କରି ଯଦି ବୁଡ୍ଡା ପଟୁ ଆସବେ, ସେ କ୍ରସର ଜାଣି ନି ହୁଏ। କ୍ରସରରୁ ବି ପଥର, ଗେଟି ଇଟା ସବ୍ ଲୋକ୍ ଦୁହାରି କରି ନଉଥିସନ୍। ହେଥିର୍ଲାଗି ଧୀରେ ସୁସ୍ଥେ ଟିକେ ଆସବାକେ ହେସି। ଦେଖୁନ୍, ଇଟା ଆସଲା ସେ ଶାଗୁଆନର ଯେନ୍ଟା ମୁଇଁ ଆପଣମାନଙ୍କୁ କହୁଥିଲି ନର୍ସରୀ ବୋଲିକିନା। ଏଟା ସବୁ ପତ୍ର ଗୁଡ଼ା ଶୁଖି ଯାଇଛେ, ଆଉ ପୁରା ଗ୍ରୀନ୍ ଗ୍ରୀନ୍ ନାଇଁନ। ଆର୍ ହେଟା ମୋର୍ ଭାଇ ବୋହୂ ପଛଆଡ଼େ ବସିକରି ଭିଡ଼ିଓ ସୁଟିଂ। ଦେଖୁନ୍, ମୁଇଁ ଏବେ ପହଞ୍ଚି ଗଲି ଘରକେ, ଆର୍ ଘର୍ ଅବସ୍ଥା ଖରାପ ଦେଖୁନ୍।